ତ ହେ ଗାଇସ୍, ନମସ୍ତେ, କେନ୍ତା ଅଛ ସମସ୍ତେ? ଆଜି ସକାଲୁ ସକାଲୁ ତ ରବି ଭାଇ ଏନ୍ତା ହିସାବେ ଆଚାର୍ କେ ଖାଉଥିଲେ ଯେ କାଣା କହବ, ହେଟା ଫେର୍ ଆମ୍ ଆଚାର୍ କି। ଫିଲହାଲ ତ ମତେ ବି ଭୋକ୍ ଲାଗିଥିସି ବେଲେ ମୋର୍ ଜିନିଷ୍ ତ ମୁଇଁ ଖାଉଥିସି, ଆଉ ସେ ଭେଣିଆ ତ ଆମ୍ ଆଚାର୍ ଖାଇବାର୍ ଲାଗି ବିଜି ଥିସି। ବାକି ଫିଲହାଲ ତ ଖାଇ ପିଇ ସାରଲା ପରେ ମୁଇଁ ବାହାରି ଯାଏସି ଆମର୍ ବାଇସ୍କଲ୍ କେ ବାହାର କରବାର୍ ଲାଗି। ହେଲେ ଯେନ୍ତା ଭିତର ସମସି ଆର୍ ଭଟେକ୍ ବାହାର କରସି, ଦେଖବାର୍ କେ ପାଏସି ଯେ ଆମର୍ ବାଇସ୍କଲ୍ ର ଟାୟାର ପଞ୍ଚର ହେଇଯାଇଥିସି। ଫିଲହାଲ ତ ସବୁ ସାମାନ ପତର କେ ଲଦି ଦେସି ଆର୍ ଆରକୁଟି ମୁରକୁଟି ହେଇକରି ଜାଗାକେ ପହଞ୍ଚି ଆସି। କି ପହଞ୍ଚି ସାରଲା ପରେ ଦେଖବାର୍ କେ ମିଲସି ଯେ ବହୁତ ସାରା ହାତୀ ମାନେ ଚରୁଥିସନ୍ ବେଲେ ମତେ ଡର ଡର ଲାଗୁଥିସି। ତାରପରେ ସବୁକେ ସାଇଡ୍ କରବାର୍ ପଡସି। ବାକି ଇ ଜିନିଷ୍ ତ ସବୁ ସକାଲେ ଏକା ସାଫ୍ ହେଇଥିସି ନ, ବାକି ଆଜି ସଫା ନି ହେଇପାରଲା। ତାରପରେ ତ ମୁଇଁ ସିଧା ବାହାରି ଆସି ଆମର୍ କାମରେ। ତାରପରେ କିଛି ଟାଇମ୍ ଦେଲା ପରେ ଆମର୍ ରେସିପିଟା ବି ରେଡି ହେଇଯାଇଥିସି ନ। ଆଉ ମୁଇଁ ଯେତ୍କି ବି ଚିକେନ ବନେଇଛେ ସବୁଦିନରୁ ଆଜି କିଛି ବହୁତ ସାରା ବେହତର ଅଛେ, ଆଉ ଆଜି କିଛି ବହୁତ ସ୍ପେଶାଲ ଅଛେ। ଆଉ ଭାଇ, ଆମେ ବଏଲ୍ ଅଣ୍ଡାକେ ଏନ୍ତା ହିସାବେ ସେପ୍ ଦେସୁଁ ଯେ ପୁରା ଲୋକ୍ ବି ଖୁସି ହେଇଯାଏସନ୍। ଆରୁ ଭାଇ, ଗଜା ମୁଗ୍, ତିଆସି ଚନା ଚାଟ୍, ଭୁଜା, ବଏଲ୍ ଅଣ୍ଡା, ଇ ସବୁ ଜିନିଷ୍ ତ ଆମର 10ରୁ ଏଖା ଷ୍ଟାର୍ଟ ହେଇଯାଏସି। ଆଉ ଆପଣମାନଙ୍କର ଏରିଆରେ କେତେ କେତେ ରେଟ୍ ଯେ କମେଣ୍ଟରେ ସିଓର କହେବେ। ବାକି ଭାଇ, ମୁଇଁ ସକାଲେ ଜାଣା ବି ଖେଇଥିନି ସବୁ ଜିରି ଯାଇଥିସି, ତ ମୋର୍ ଲାଗି ଖାଇବାର୍ ଲାଗି ଟିକେ ବନେଇ ପକାସି, ତାରପରେ ଖେଇ ସାରଲା ପରେ ଉଛଲୁଥିସି। ବାକି ଆମର୍ ଭେନେ କହେସନ୍ ଯେ ଆମ ପାଇଁ କିଛି ହେବ କି ବୋଲସନ୍ ବେଲେ, "I am ready bro" ବୋଲଦେସି ମୁଇଁ ବି। ତାରପରେ ତାକର ସାମାନ ଆନିଦେଲା ପରେ ଆମେ ବି ଷ୍ଟାର୍ଟ କରସୁଁ ଆମର୍ ରେସିପିଟା ଷ୍ଟାର୍ଟ କରବାରଟା। ତ ଭାଇ, ସବୁବେଲେ କହେସି ଯେ ଆମର୍ ଭେନେକେ କିଛି ଦିଅ କି ନି ଦିଅ, ବାକି କର୍ଜା ଟିର୍ଜା ଦେଲେ ଆମର୍ ଭେନେକେ ପୁରା ଘିନି ପକାବ। ଫିଲହାଲ ତ ସେ ସବୁ କିଛି ଶାନ୍ତି ହେଇସାରଲା ପରେ ମୋର୍ ଲାଗି ଖାନା ବି ପହଞ୍ଚି ଆସିସି, ତ ମୁଇଁ ଖାଇବାର୍ ଲାଗି ଷ୍ଟାର୍ଟ ହେଇଯାଏସି। ମତେ ବି ଭୋକ୍ ଲାଗୁଥିସି ସେ ତାର୍ ଲାଗି। ବାକି ଭାଇ, ମୁଇଁ ଆଘ ବି କହିଛେଁ ଆର୍ ଇହାଦେ ବି କହେମି, କୁରେଲ୍ ଶାଗ୍ ସାଙ୍ଗେ ବାସି ଟିକେ ହେଇଯାଏ ବେଲେ ପୁରା ମନ୍ ତ ପୁରା କୁର୍ତ୍ତ କୁର୍ତ୍ତ ହେଇଯାଏସି ଭାଇ, କାଣା କହବ। ଫିଲହାଲ ତ ମୁଇଁ ବହୁତ ସାରା ଦିନ ହେଇଗଲାନ ବାସିକେ ଦେଖବାର୍ ନି ଆଉ ଖାଇବାର୍ ନି, ତ ଫେର୍ ବି ଆମେ ଟ୍ରାଏ କର୍ମା ଦିନେ ଖାଇବାର୍ଟା। ବାକି ପିଲେ, ଆପଣମାନକେ ଆମର୍ ବ୍ଲଗ୍ଟା ଭଲ୍ ଲାଗ୍ସି କି ନି ଲାଗି ସେଟା ତ ଆମେ ନି ଜାନି, ବଟ୍ ଆମର୍ ଗୁଟେ ଏକା କୋସିସ୍ ଥିସି ଯେ ଆପଣମାନଙ୍କର ନିକି କିଛି କିଛି ଭଲ୍ ଭଲ୍ ଜିନିଷ୍ ଦେଖାବାର୍ଟା, ୟା ଫିର୍ ଆମର୍ ଦିନଚର୍ୟା, ୟା ଫିର୍ କାଣା ଆମର୍ ପାସେ ଆସେ ହେବାର୍ ଜିନିଷ୍ ପତର୍, ସେ ସବୁ କିଛି। तो गाइस, मिलते हैं किसी नए वीडियो के साथ। जय जोहार।